ମୁଇଁ ତ ଡରି ପଡ଼ିଥିଲି ମାସ୍ତି। ନିଜର ଅଘଟଣ କରିଦେଲା ନ, କି ଗୋଟେ ହେବା ବୋଲି। ଯା ହଉ, ମହାପ୍ରଭୁ ଆମକୁ ଦୟା କଲେ। ଠିକ୍ ଗଲା ପରା ଛାଡ଼। ଇହାଦେ ଦେଖ, ଆମର୍ ବାବୁ ଆର୍ ଦିନେ ଗଲେ ବଡ଼ ହେବା। ଏ କେନ୍ତା କରି ପଢ଼ା ଲେଖା କରିକରି ଆମର୍ ନାଁ ରଖବା, ସେତୁ ଧ୍ୟାନ ଦେବ କି ଖାଲି ଆଗେ ଘାଣ୍ଟି ହେବ? ଆମର୍ ବାବୁ ଆଶା ସବନ୍ ପୁରା କରବା। ହେଟା ମୁଇଁ ବି ନାଇଁ ବୋଲୁଛେଁ କେଁ, ମୁଇଁ ବୁଝୁଛେଁ ହେଟା। ହ୍ୟାଲୋ, କାଁ ଗୋ? ଆଏ ତ। ଯେ ହଏ ଗୋ, ମୁଇଁ ଯାସି ରନ୍ଧା ବଢ଼ା ଟିକେ କରେ ଯାଏ। ଆର୍ ସେ ବାବୁକେ ଚୁନ୍ନା ହେଇଛେ କି ନି, ଟିକେ ଉଷା କରିଦେମି। ଆର୍ ତମେ କାଣା ଜାନିଛ ନା, ଖାଇବ, ରନ୍ଧା ବଢ଼ା ମନ୍ଦିର। କାଁ ଗୋ ଦାଦା, ଆଜ୍ କାଣା ପାଇଲୁ କାଁ? ବଢ଼ା ଔଷଧ ଅଛି ଯେ। ବାବୁ ହେଲା ଦିନ ମନ୍ଦିରକେ ନିଆ ହେଇଛେ କି ନି ବୋ? ବୋଲେ ମନ୍ଦିରକେ ଟିକେ ହେଇଥିଲୁ। ଆର୍ ପୂଜାରୀକେ ବି କହିଥିଲି, ଭଲ ଭୋଜନ ଟିକେ ଦବୁ ବୋଲି। ସତା କାଁ? ବୋଲେ ଖର୍ଚ୍ଚା ବର୍ଚ୍ଚା ହଉଛି ନେ? କର୍ମା ବୋ। କାଁ ବୋ ଭାଇ, ମୁଇଁ ତ ଡରି ପିଲା ଛୁଆ ସେ ହୁଏ ନ ବୋଲି। କାଁ ହେଲା କି ବୋ? ଦୁଇ ଦିନ ତ ଭାଇ, ଏଇ ଜାନୁଛୁ ତ ଆଜକାଲି କଥା। ଝି ଗୁଟେ ଜନମ ହେଲା ବେଲୁ, ବିହା କରବାର ଯେ ଟେନସନ୍ ଯେ। କାଁ ଟେନସନ୍ ବୋ? ଦେଖ, ଝି ଟିକେ ବଡ଼ ହେଇଗଲେ, ସବୁ ପିଲାକର ଏନ୍ତା। ଫେର୍ ଜାନୁଛୁ ତ, ଛୁଆ ମନେ କେତେବେଲେ କେନ୍ କଥା। ଜାନୁଛୁ ତ ଆଜକାଲି ଭିଡିଓ ଭାଇରାଲ କଥା। ଆଉ ଗୁଟେ କଥା, ଭାଇ ସିନା ବଲବୁ, ହେଲେ ଶଳା ଜହ ମୁଡ୍ ଦୁଖା। କେଁ ମୁଡ୍ ଦୁଖା ବୋ? ଦେଖ, ଯୌତୁକ ଲାଗି ତାର୍ ଘର ଲୋକେ ମାରି ଦଉଛନ୍, ହେଲେ ମା ଘରକେ ଆଣିକରି ଛାଡ଼ି ଦଉଛନ୍। ହେଥିର ଲାଗି ଆଜକାଲି ଯୁଗେ ପିଲାଟେ ନିହାତି ଦରକାର। ବେକାର କଥା କହୁଛୁ ବୋ, ପୁଅ ଝି ତ ସବୁ ସମାନ ଆଏ। କେନ୍ତା କରି ବେକାର ବୋଲଛୁ ବୋ? ଦେଖ, ଝି ଗୁଟେ ଜନମ ହେଲା ବେଲୁ ମରିଯିବାର ଯାଏ ମା ବୁଆକେ ବିପଦେ ପକାସି। ଆର୍ ପିଲାକେ ସବୁ ଛାଡ଼ ଛଡ଼େ ସିନା ବୋ। ଶୁନ୍, ପିଲା ଗୁଟେ ହେଲେ ବୁଢ଼ା ବୁଢ଼ୀ ବୁଆକେ ଦି ସେ ମଲା ବେଲେ ଫେର୍ ଉଠେ। ଛାଡ଼, ଛାଡ଼, ତୋର ସାଙ୍ଗେ ଡିସ୍କସନ୍ ନାଇଁ କରି ହବ। ଯାର କପାଲେ ଯେନ୍ଟା ଲେଖା ହେଇଛେ ସେଟା ହିଁ ହେସି। ଚାଲ୍, ଚାଲ୍, ଘରକେ ଯିମା, ଚାଲ୍। ଚାଲ୍। କାଣା ହେଲା, ଇ ମୁହଁ ଫୁଲେଇ କରି ବସିଛୁ ବୋ? କାଣା ହେଲା ତୋର? କାଣା ହେଲା, ଇଆ ମୁହଁ ଶୁଖେଇ କରି ବସିଛୁ? କାଣା କହେମି ଭାଇ? ତିନି ତିନିଟା ପିଲା ଜନମ କଲି, ଏ ତିନିଟା ବହକେ ଖଟାଲି। ଏଇ ଢୋକେ ନେ, ଏ ଭାଇ, ବଡ଼ା ତକଲିଫ ହଉଛି, ଭୁକେ ମରି ଯାଉଛନ୍ତି, କେହି ଭାଇ ପଡ଼ି। ଇ ବୁଆ, ଇଟା କେନ୍ତା କଥା କହୁଛୁ ବୋ? ଆରେ ଏଭେ ତ କହୁଥିଲୁ, ମୋର୍ ତିନି ତିନିଟା ପିଲା ମୋର୍ କାଣା ଉନା ହେଇଛେ ବୋଲି, ଆରେ ଇହାଦେ କାଁ ହେଲା ବୋ? ଚାରି ବାପ ଆରାମ ସେ କାଲିଆ ପଇସା ବି ଖାଇଦେଲ। କାଲିଆ, ଇହାଦେ କାଁ ହେଲା ବୋ? କାଲିଆ ପଇସା ସବୁଦିନ ଯିବା କେଁ ରେ ଭାଇ ରେ? ଏ ଦେଖ ତ, ଦିନା ଚାରି ହେଲା ଭିଡ଼େ ହେଲେ, ବଡ଼ଟା ବୋଲଛେ ମଝିଆଟାକେ ତୁଇ ଦେ, ସାନଟା ବୋଲଛେ ବଡ଼ଟାକେ ତୁଇ ଦେ, ତିନି ଭାଇ ନେ ପଚରାବାର ବୋ। ଆମେ ଦୁଇ ବୁଢ଼ା ବୁଢ଼ୀ ଭୁକା ମରୁଛୁ। ମୁଇଁ ପଛେ ହେନ୍ତା ରାନ୍ଧି ବାଢ଼ି କରି ଖାଉଥିଲି ବୋ, ହେଲେ ଭଗବାନ ମୋର୍ ଘରେ ହେନ୍ତା ପିଲାଟେ କି ଟୁକେଲଟେ ଜନମ ଦେଇଥିଲା। ତୁଇ ବନେ ବାଟେ ଅଛୁ ରେ ଭାଇ ରେ, ମୋର୍ ବାଗିର୍ ପିଲା ଜନମ କଲା ତୋ ବାଗିର୍ ଦୁନିଆ ବାଟେ ଭଲ୍ ହେ। କାହିଁର କଥା କହୁଛୁ ବୋ? ପିଲାଟେ ଥିଲା ମା ବୁଆର ମଲା ବେଲକେ ମାଏର୍ ମୁଠେ ହେଲେ ଦେବା। ଆର୍ ଟୁକେଲଟେ ଥିଲା ମା ବୁଆର ବୁଢ଼ା ବୁଢ଼ୀ ବେଲକେ ସୁତଲା ବୁଢ଼ୀଲା ହେଲେ କରିବା। କାହିଁର ବେକାର କଥା କହୁଛୁ ଯେ? ଆର୍ ତୁଇ ମାଏର୍ ମୁଠେର କଥା କହୁଛୁ, ସବୁ ମାୟା ରେ ଭାଇ ରେ। ଟୁକେଲଟେ ଥିଲା ପଛେ ସକଲା ବୁଢ଼ଲା କରଲା। ଦେଖ ରେ, ଦେଖ ରେ, ଇ ଦୁନିଆର କଥା। ଇ ଉକରା ତିନି ତିନିଟା ପିଲା ଥାଇକରି ଯେତେ ଗୁଲଗୁଲା ହଉଛେ, ମୁଇଁ ଯେ ବନ୍ଧା ହେଇକରି ଏତେ ଗୁଲଗୁଲା ହଉଛେ। ହଁ, ଗୁଲଗୁଲା ତ ମୋର୍ କପାଲେ ଲେଖା ହେଇଛେ ବୋ, ହେଟାକେ ଆର୍ ମେଟେଇ ପାରମା? ଓ, ଚାଲ୍। ଏ ମୁଗା, ତୁମର ଛତା ଛୁତି ଆଣିଛୁ କି ନି ବସି ଆମ? ଆଣିଛେଁ, ଚାଲ୍। ଚାଲ୍, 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 ପଳାମା ନ ଯାଉଁ। ଏ ମାଲତୀ, କାହିଁ ଗଲା ରେ? କାଣା ବାଜେକେ ରଡ଼ୁଛ ଗୋ? ମୁଇଁ ସେ ପୂଜାବାଲା ନାଇଁ ଆଏଲା ବୋଲି ମୁଇଁ ଘର୍ ବାହାର କରୁଥିଲି। ଏ ବାବୁ କାହିଁ ଗଲା? ମିଶିକି ମାରବା। ହେଟା ମୁଇଁ ନାଇଁ ଜାନି କାଁ ଗୋ? ଏ ଛକେ ସେ ଆମର୍ ଫସଲ ଟିକେ ରିଜଲ୍ଟ ଦେଖି ଯାଇଛେ। ଦେଖୁ ତାରେ ମାଲତୀ, ବାବୁ ଖାଲି ପାସ୍ କରୁ ଦେଖୁ, କେଡ଼େ କଲେଜ ତାର ନାଁ ଲେଖା। ସିଓର ପାସ୍ କରବା, ଦେଖ, ସିଓର ପାସ୍ କରବା। ଏ ପରେ ଦେଖୁଛ, ଦିନ ରାତି ଡିବ୍ରି ଜାଲିକିରି ପଢୁଥିଲା, ଯାର୍ ଯାର୍ ତେଲ୍ ସରି ଯାଇଛେ, ପାସ୍ ନି କରବା, ଫାର୍ଷ୍ଟ କ୍ଲାସ୍ ପାଏବା। ହଏ ରେ ମାଲତୀ, ବାବୁ ଛାଡ଼ା ଆମର ଆର୍ କିଏ ଅଛି? କିତାର୍ ଲାଗି କେନ ଏତେ କମାନି ଧମାନି, ଧୁଆ ଧୁପା, ବୁଢ଼ା ବୁଢ଼ୀ ବେଲକେ ଆମକୁ ପଚରାବା ବୋଲି। ହେଟା ମୁଇଁ ବି ଜାନିଛେଁ। ବାପା, ହଗୋ ମା, ମେଟ୍ରିକ ଫାର୍ଷ୍ଟ କ୍ଲାସ୍ ପାଇଲି ଗୋ। ସତେ ରେ ବାବୁ? ଏ ବାବୁ, ଇହାଦେ କହୁଥିଲି ତୋର୍ ବା'କେ, ଆମର୍ ବାବୁ ଫାର୍ଷ୍ଟ କ୍ଲାସ୍ ପାଏବା ବୋଲି। ଦେଖଲ, ଦେଖଲ ତ? ଆଉ ଏଟା ବାସିଆ ତ। ସାବାସ୍ ତମର ବେଟା। ଏ ତୁଇ କାଲ୍ ମୋବାଇଲ କିନତେ ବୋଲୁଥିଲୁ କାଏଁ? ହଏ ଗୋ ବାପା, ସେ ଛୋଟ ମୋଟ ବାଟେ ଦିଅ 100 ଟଙ୍କା ମତେ। 200 ଟଙ୍କା ନେ, ଆର୍ ମତେ ଡାଲି କରି ଖୁଆଇ ଯା। ଆର୍ ମିଠା ନି ଖାଉନ, ବାଲି ନିଏ ବୋଲାଉଁ ସେ। ହଁ ଗୋ ମା। ହଁ। ବାବୁ ଫାର୍ଷ୍ଟ କ୍ଲାସ୍ ଆଇଲାନ, ଲେକିନ୍ ବନେ କଲେଜ ଭିତରେ ନାଁ ନି ଲେଖା ନା? ବଲାଙ୍ଗୀରରେ ଲେଖା ରେଡି, ରାଜେନ୍ଦ୍ର କଲେଜ ନୁ। କାରଣ ଆମର ଲୋକ୍ ବାକ୍ ଚିହ୍ନା ଜଣା ବି ଅଛନ୍। ବଡ଼ କଲେଜ ଆମର ଡିଷ୍ଟ୍ରିକ୍ଟର। ହଏ ଗୋ, ଏ ତରା ଚାଟି ଲାଗି ଭୁକେ ହେବ ନା କାଇଁ ଯେ? ହଏ, ଚାଲ, ବୋ, ପଢ଼ା। ବାହାର ହେଇଗଲି ନ, ସିଧଲି ଯିବା। ଚାଲ, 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 ଚାଲ। ହବ, ତ। କାଁ ହେଲା ବୋ, ଆଜ୍ ସକାଲୁ ସକାଲୁ ଆଇଛୁ ଯେ? କାମ ଟେ ଥିଲା ବୋ, ତୋର ଠାନେ। କାଁ କାମ? ଯା ତ, ସେ ବଲାଙ୍ଗୀର ନାଁ ଲେଖେ ବାବୁ। ବାବୁ ପାସ୍ ହେଲା କାଁ? ଫାର୍ଷ୍ଟ କ୍ଲାସ୍ ତ ପାସ୍ କରିଛେ ବୋ। କେନ୍ କଲେଜ ବୋ? ରାଜେନ୍ଦ୍ର କଲେଜ ନୁ। ବୋଲେ ଶୁନ ତ, ତୁଇ ଗାଧି ପାଧି କରି ଆ। ଆମର ଘରେ ଖୁଆ ପିଆ କରବୁ, ଆର୍ ଦୁହି କକା ପୁତୁରା ଯିବ। ଠିକ୍ ଅଛେ, ତୁଇ ଚାଲ୍ ଚାଲ୍, ମୁଇଁ ମୁଠେ ଖାଇକରି ଘରେ ଯାଉଛେଁ ବୋ। ଆସେ ଆରେ। ଏ ବାବୁ, ଦେଖ ଇଟା। କଲେଜକେ ନୂଆ ହେଇକରି ଯାଉଛୁ। ବାଟେ ଘାଟେ ହଏ ଗୋ ମା, ସବୁବେଲେ ଘବରଉଥିସୁ ଯେ। ଆରେ ବାବୁ, କାହାର ଦେଲା ଘର ଖାଇବୁ ନି, କି କେନ୍ସି ଅଗଲା ଲୋକ ସାଙ୍ଗେ କାହିଁ ଯିବୁ ନି। ତୋର ଯେନ୍ଟା ଅସୁବିଧା ହବା, ମତେ ଫୋନ କରିବୁ, ମୁଇଁ ତୋର ସବୁ ସୁବିଧା କରିଦେବି। ହଁ ବା। ଏ ମାଲତୀ, ଦେ ତ 1000 ଟଙ୍କା ବାବୁ, ଏ ଅଚିନ୍ତା ଖାନା ପିନା କରବା। ହଁ ଗୋ, ବାବୁକେ ତ ଖୁଆସେନ୍ ଘୋଟାଲା ରେ ଗୋଟେ ଲୋକ ଦାଦା ସହିତ ସାଙ୍ଗ ଘରକେ ଗଲା ଆଗେ। ଶୁଣ ତ, ପିଲା ଲୋକ ରେ। ତମେ ବି ବହୁ ନାଇଁ ହନ। ଆରେ ବହୁ। ବାବୁ, ଯାଅ ବୋ, ଇଆଡ଼େ ତୁଇ ପରେ ଫିରବୁ ପରେ ଫେର୍, ଜଲଦି ଯାଅ। ଇ ବଲାଙ୍ଗୀର କେତେ ଦୂର? ଗିସ୍ତଲା ଥାଇକରି ରହୁଛି ପୁରା। ଇ ବଲାଙ୍ଗୀର କେତେ ଦୂର? ବାବୁ, ସବୁ କିଛି। ନେମି, ନା ଲେଖା, ଆରୁ ଜାଗା ବି ଠିକ୍ ଅଛି, ନେମି ଆର୍ ଛାଡ଼ି ଆସମି। ଠିକ୍ ଅଛି, ଶୁଣ ତ। ବାଟେ ଗଲା ବେଲକେ ବାବୁକେ ବତାତେ ଯିବ। ମାଲ ଗୁଲମାଲ ହେବା ନି କାଟ। ତମେ ବି ବହୁତ ହନ। ମୁଇଁ ସେଠୁ ଥିଲେ ଚିନ୍ତା କରୁଛ କାରେ ବହୁ। ହେଲେ ତୁମର ପିଲା ବେଟା ନେଇ ସେ କାଏ ଗୋ? ହଏ ଗୋ ମା, ବାଟେ କହିଦେ ଲୁସିଆ ପୁନେ ଦେଖିକରି ମତେ ନେବେ। ହଁ ଗୋ, ଇ ଜର ଭାଉଜ ଇନ କଥା ହଉଥିବ ନକେ। ଯ 10:30 ବାଜିଗଲାନ, ସନ୍ଧ୍ୟା ହେଇଗଲାନ। ବାବୁ, କାଣା ଲେଖିଲୁ? ଯଉ। ହଁ ଗୋ, ଦେଖିକରି ନେବୁ। ହଁ, ହଁ। ଏ ହଏ ଗୋ, ଦେଖ ତ ବାବୁକେ ପଠେଇ ଦେଲା, ମୋର୍ ମନ୍ କେନ୍ତା ଲାଗୁଛେ। ହେ ବେଡ଼ି, ବଲାଙ୍ଗୀର ଯଦି ଏନ୍ତା ହଉଛୁ, ଆର୍ 5 ବରଷ ବାହାରେ ରହିକରି ପଢ଼ବା, କେନ୍ତା କରବୁ ସେ? ହଏ ଯେ ମାର୍ ମନ୍ ଖୁସି ନାଇଁ ଗୋ। ହେଟା ବି ଠିକ୍ କହୁଛୁ ଯେ। ଏ ଚାଲ, ସେଆଡ଼େ ଯିମା କେ। ହଏ, ହଏ, ଚାଲ। କାଇଁ ବୋଇଲେ ରେ, କିଏ କିଏ ନାଇଁ ଦିଶବାର୍ ଯେ? ଇ ନୂଆଖାଇ ତିହାର୍ ଦିନେ ବି ତ ଏନ୍ତା ମେଲା ମେଲା ଲାଗୁଛେ ଇ ଛକଟା, ହେଁ? ୱା, କାହିଁ ଗଲା ସେ ବାଟି ବୁଲି ବାଜା ଯେ ଏଟା, ଏତେ ବେଲୁ ଜୁଗିଛେଁ ଯେ, ହେଁ? ଏ ୱା। ଦାଦା, ଜୁହାର ଗୋ, ନୂଆଖାଇ। ଜୁହାର, ଜୁହାର, ଜୁହାର। ଆଇଲୁ କେଁ? ହଁ, ଭାଇଆ, ତୁଇ ଜୁଗିଥିଲୁ ତୋତେ କେତେ ବେଲୁ, ହେଁ? ଏ ବାସ୍, ରାଜା କାହିଁ ଗଲା? ହେଁ? କଥାଟି ଜାଣିଲୁ? କାଣା ହେଇଛି ଗୋ? ଚାଲ୍, ଚାଲ୍, ଯାଉଥିଲେ ଗୁଟେ ଟୁକେଲଟେ ଯାଉଥିଲା, ହଁ। ଚାରିଟା ପିଲା କମେଣ୍ଟ ମାରି। ଓ ହୋ ହୋ ହୋ। ସେ ଗାଁ ମାନେ ଜାନଲେ ଯେ, ହଁ। ଭିତରଟା ଛାନି ଜଣ ପରେ। କେନେ যাব? କିଏ ଜାନବ? ଗାଁ ଗାଁ ନି ଜାନିଲା, ଭିଡିଓ ଭାଇରାଲ ହେଇଛି, ଭିଡିଓଟେ ଭାଇରାଲ ହେଇଛି। ହଁ, ଇଏ ଭିଡିଓଟେ ଭାଇରାଲ ହେଇଛି, ଏଇଟା। ଇଏ, ହଁ। ଏଇଟା ଭିଡିଓଟେ ଭାଇରାଲ ହେଇଛି। ହଁ, ଇଏ, ଏନ୍ତା ହଉଛି ବି ଆଜକାଲି, ହାଁ? ଓ ହୋ ହୋ ହୋ। କାଁ କରବୁ ଆଜକାଲ ଯୁଗକେ? ଆଜକାଲ ଟୁକେଲ ପିଲା ହେଲେ କାଁ କରବୁ? ଯେନ୍ ଇ ସେଲଫି ମୋବାଇଲ ବୋଲେ ବାହାରଲା ନ। ଠିକ୍ କହୁଛୁ ବୋ ଦାଦା। କାଁ କରବୁ, ଯେନ୍ ଇ ଟିକଟକ୍, ଲାଇକ୍, ଯେନ୍ ଇ ଫଟା ପେଣ୍ଟ ସାର୍ଟ ପିନ୍ଧିକରି ଯେନ୍ ଭିଡିଓ ମାନେ ବନଉଛନ୍। ସେଲଫି ନଉଛନ୍। ସେଲଫି ମାନେ ନଉଛନ୍। କାଁ କରବୁ ରେ ଭାଇ ରେ, ଆଜକାଲ ଯୁଗ ବି ହେନ୍ତା ହେଲାନ। ଯେ କିଛି ନାଇଁ ଦାଦା, ଆମର ସେ ସାଙ୍ଗ ଘରେ ଚାକିରି ପାଇଲା, ପାର୍ଟି ଫାର୍ଟି କିଛି ନାଇଁ, ମଜା ପାଣି ଟିକେ। ସକାଲୁ ମତେ କହୁଥିଲା। ହ୍ୟାଲୋ, ଏ, ତୁମର ଏକଲା ଏକଲା ପଲେଇ ଆଇଲ, କାଣା ଏଇଟା ଫୁଟୁର ଫୁଟୁର ହଉଛ ତମେ? ସକାଲୁ କଥା ହଉଥିଲୁ ମୋର୍ ସାଙ୍ଗେ, ଆଜ୍ ଟିକେ ଖର୍ଚ୍ଚା ବର୍ଚ୍ଚା କରମି ବୋଲି କଥା ହେଇଥିଲୁ। ମୁଇଁ କହିଲି, ରାଜ ଫୋନ କରିଥିଲା ଗୋ ମତେ, ମୁଇଁ ଯେତେ କରି କହିଲି। ହେନ୍ତା ରାଜ ଏଟା ମତେ, ମୁଇଁ ଗାଁ ଯାଇଛେ, ମତେ ଚାକରି ପାଇଲା, ଖର୍ଚ୍ଚା ବାର୍ଚ୍ଚା କରମି ବୋଲୁଥିଲା ଯେ ମୁଇଁ ଜୁଗିଛେଁ ବରଗଛ ତଲେ, ବରଗଛ କାଣା ଟୁକୁର ପୁଟୁର କଥା ହଉଛ, କିଛି କୁହା କୁହି ନାଇଁ, ଏକଲା ଏକଲା ସବୁ। କାଣା ହୋ, ଏଟା ଭିଡିଓଟେ ଭାଇରାଲ ହେଇଛେ, ହେଥିର୍ ଲାଗି କଥା ହଉଥିଲୁ ଗୋ। ତମେ ନାଇଁ ଆଏବାର, ତମର ପାର୍ଟି ବିଚାର କରିଛୁ ଆମେ। ହେ, ଭିଡିଓ ଛାଡ଼ ବୋ, କେତେ ହେଟା କଥା ହଉଛୁ ତମେ? ହେ, ପାର୍ଟି ଫାର୍ଟି କେତେ କଣ, ଚାହା ମସ୍ତ ଭାଇ, ରେଲୱେ ଚାକିରି ପାଇଛେ ଭାଇ। ହେଟା ତ ଆମେ ଚାହୁଁଛୁ। ହେଟା ଆମେ ବୁଲୁ ଭାବୁଛେଁ, ହେଲେ ବି ମୋର୍ ଭାଇକେ କହୁଛେଁ। ଆର ଘିଚି କରି ଚାଲିଛେ। ପିଲା ଖରାପ ହେଇଥିଲେ ଟୁକେଲ ଖରାପ, ଟୁକେଲ ଖରାପ ହେଇଥିଲେ ପିଲା ଖରାପ। ଇନ୍ତା ଦୋଷ ଦେବାରଟା ବି ଭଲ୍ ନାଇଁ ସେ ଗୋ। ହଏ, ବଡ଼ ସବ୍ ଜାନୁଛନ୍ ଏଟା, ତୁଇ ଆଡ଼େ ଭୁଲ ବୋଲି। ଏ ମାଲତୀ। କାଇଁ ରଡୁଛୁ ବୋ, ତୁମର ରଡା ପସରା ତ କେବେ ନାଇଁ ଗଲା। ବାକି ଆ କଥାଟେ କହିବି, ଖୁସ୍ ହେଇଯିବୁ ଶୁଣିକି। କାଁ ହେଲା? ବାବୁ ମତେ ଫୋନ କରିଥିଲା। ବାବୁ ବୋଲେ ଆମର ରେଲୱେ ଯୋଉ ଚାକିରି ପାଇଲା, ଆର୍ ଘରକେ ବି ଫିରୁଛେ ଆଜକା, ଆଜ୍ ଆର୍ ଘରେ ପହଞ୍ଚିବା। ଆମର ବାବୁ ରେଲ ଚଲାବା? ଏ ହଏ ଗୋ, ଶୁନ ତ। ଏ ଯେ ରେଲ ଚଲାସନ୍, ରାତି ବି ତ ଚଲାସନ୍, ଯେ ବାଟେ ହେ, ଯଦି ଟ୍ରେନ ଫେଲ୍ ହେଇଗଲେ କେନ୍ତା କରବା ଗୋ? ରୁନାଲ ବା ତ ନାଇଁ ଜାନେନ୍ କେ? ଓ, ଲୋ, ତୁଇ ନାଇଁ ଜାନବା ତ ରେଲଗାଡ଼ି ତ ଲୁହା ଚକା ଲାଗିଥିସି ବୋଲି। ମୁଇଁ ଆର୍ କେନ ଜାନିଛେ ଗୋ? ଆଗର କାଲର ଲୋକ୍ ମାନେ ଦେଖୁଛ। ଯେ ହଉ, ମାଲତୀ। କାଁ କହୁଛ କହନି? ବାବୁ ଆମର ଲାଗି କମ୍ ପରିଶ୍ରମ କରିଥିଲା। ଏତ୍କି ଦିନ ଘାଟି କରି 5 ବରଷ ହେଲା, ନିତା ଖବର ଦେ। ହଇ ଦେଖ ତ, 5 ବରଷ ହେଲା ଗଲାନ ଯେ, କେ ନୂଆଖାଇ କେ ଛାଡ଼ଖାଇ କେ ବି ଟିକେ ନାଇଁ ହେବା। ଦେଖିଲେ ହେଲେ ମୋର୍ ମନ ମୁନ୍କା। କେନ ହେଲେ ଘରେ ରହୁଛୁ? ଯେନ୍ ତ ଦିନେ କିଛି ଲାଗି ଆସି, ସମକା ଆସି, ଅମକା ଆସି, ପଲାସି। ବାପା ଜୁହାର। ମା ଜୁହାର। ଶୁନ ତ ଏ ବାବୁ, ତୁଇ ଆଏ ଆମର ଆଶା ସପନ ସବୁକେ ପୂରଣ କଲୁ ରେ ବାବୁ। ତୁଇ ପରା ରେଲୱେ ତୁ ଚାକିରି ପାଇଛୁ। ତ ମା, ମୋର ବି ବହୁତ ଦିନର ଆଶାଟେ ପୂରଣ ହେଲା ଏଇଟା ଭଗବାନ କୃପାରୁ। ଏ ବା, ତୋର ଝାଲ ମଇଲ ଫୁଟି ଗଲା ନ, ଯା ଗୁଡ଼ା ଧୁଇ କରି ବସିଛୁ। ହଏ ଗୋ ମା, ମତେ ବି ଟ୍ରେନ ଲାଗୁଛେ। ଟ୍ରେନରେ ଯେନ୍ ରଙ୍ଗ ମାନେ ପିଟତେ ନେଇଛ, ନେଇ କର। କଥାଟେ କହେମି ରେ ମାଲତୀ। କାଁ ବୋଲଛ କହନି ଯେ। ଦେଖ, ବାବୁ ତ ଆମର ଚାକିରି ପାଇଗଲା, ତୁଇ ବି ତ ଆର୍ ନାଇଁ ପାରବାର୍ ନ। ବଏଲେ ଜିଁ ଥିଲା ବେଲକେ କହ ଗୁଟେ ଖଟେ କରି ନାତି ନାତିନ୍ ଟିକେ ଦେଖିନି କାଁ ବୋଲୁଥିଲି। ଏ ଗୋ, ହେଟା ମୁଇଁ ବି ବୁଝୁଛେଁ ଯେ ଆଜକାଲି ପିଲାମାନେ ବାହାରେ ପଢୁଛନ୍, ହେ ବଡ଼ ଟୁକେଲ୍ ତାର୍ ତାର୍ ଖୋଜବା ନ। କେନ୍ତା କଥା କହେସୁ ରେ ଇଟା? ଏଟା ପରେ ଆମର ପିଲା, ଆମର ସଂସ୍କାରେ ବଢିଛେ, ଆମେ ଯେନ୍ତାଟା ବଲମା, ହେନ୍ତାଟା ଆନମା। ଆଜକାଲି ପିଲା ତୁମର କଥା ମାନବେ ଯେ। ତୁଇ କହି କରି ହେଲେ ଦେଖ ରେ। ହଉ, ହଉ, ଠିକ୍ ଅଛେ। ମୁଇଁ ସମିଆ ଦେଖିବି, ବାବୁ କେତେବେଲେ ଭୁର୍ତି କରି କହେମି, ହେଲା? ହଇ, କଥାଟା କାନେ ପକାବୁ ବାବୁ ସେ। ହଁ, ହଁ, ଠିକ୍ ଅଛେ। ଚାଲ୍, ଚାଲ୍, କଥାବାର୍ତ୍ତା ହେମା ବାବୁ ସାଙ୍ଗେ, ଚାଲ୍। ଯାଅ, ଯାଅ। ଚେତୁ, ଓ ଚେତୁ। କାଁ ହେଲା ବୋ? କବାଟ କେ ତ ହୋ। ମୁଇଁ ଜାନିଛେଁ, ତୁଇ ମୋର୍ ସାଙ୍ଗେ କବାଟ ଥିଲେ ଆଏସି। ଯେ ବାକି କଥା ଛାଡ଼, ଯେ ବାବୁର ଭୁଜି ଭୁଜା କେବେ ଖାମେ ବୋ? ହେଥିର୍ ଲାଗି ତ ଆଇଛେଁ ବୋ, ଟୁକେଲ୍ ଦେଖି ଯିବୁ ବୋଲି। କେନ୍ କେ ବୋ? ଏଟା ଆର୍ ଆମର୍ ପସନ୍ଦ ତ ହଉଛେ କେଁ ରେ ଭାଇ, ଆଜକାଲିର୍ ପିଲା ପରେ, ବାବୁ ପରେ ଆମର୍ କେନୁ ପସନ୍ଦ କରୁଛେ ବଲାଙ୍ଗୀର ପାଖେ। ହେନ୍ତା କେଁ? ବେଲେ ଟୁକେଲ୍ ଟୁଲା ସବୁ ରେଡି ହେଇଯିବ। ଯିମା, ଆର୍ ଆମେ ଜଲଖିଆ ଜୁଲଖି ଖାଇକିରି ଆମା। ହଁ, ହେନ୍ତା ଏନ ରେ ଭାଇ, ଆମର୍ ପସନ୍ଦ ତ ଆର୍ ହଉଛେ, ତାର୍ ଯାଇ ପସନ୍ଦ, ଆମର୍ ତାହିଁ ପସନ୍ଦ। ଯେ ବୋଲେ ତୁଇ ବାହାରି କରି ଆସେ, ଟୁକେଲ୍ ଦେଖି କରି ଆବୋ, ବାବୁ ଫେର୍ ଛୁଟି ସଲାନ ହେଇଯିବ, ପଲାବା ଫେର୍, ବୋଲେ ବିହାର ଖଞ୍ଜା ଫେର୍ ସବୁ ଆଡ଼େ ପଲେଇ ଆବ। ଯେ ହଏ ବୋ, ବାହାରି ବାକି ଗାଡ଼ିଥୁ ପେଟ୍ରୋଲ ପୁରା ଟିକେ କେନ୍ତା କେନ୍ତା। ହେ ବେଟା, ତେଲ୍ ପକାମି ବୋ, ତେଲ୍ ହାତୁ ପକେଇଦେଲେ ନି ହୁଏ, ତୋର ପିଲା ଭାଇଟା ନେସେ। ହେଟା ବି ଠିକ୍ କହୁଛୁ ଯେ ସେ ମିଡ଼ିଆ କହିଥିବୁ ସିନା ସେ ସରକାର। ହଁ, କହୁଛେ ତା ଆଜ୍ଞା ଜଲ୍ଦି। ଭଲ୍ କରି ନାସ୍ତା ନୁସ୍ତି ସେଉ ସୁଆ କରି। ହଏ ବୋ ଶ୍ୟାମ, ବିହାକେ ଗଲା ବୋ ମକାରୁ, ପୁରା ଆମରି ଗାଁ ଉପରେ। ପୁରା ସମୁଦାୟ ତ ଛଅ ଦତିଆ ବି ଛାଇଥିଲା ଯେ। କରବାର୍ ରେ ଭାଇ, ହେତାର୍ କାଁ ଅଭାବ? ତା ପିଲା ପରେ ଚାକିରି ଗଲା ଦେଖୁଛୁ। ରଜାକେ କାଁ ଖଜା ଦୁକାନ ଅଭାବ, ତୁଇ ବି କହସୁ ଯେ। ଏ ହଏ ବୋ, ଗୁଟେ କଥା, ଏ ବହ ଟୁକେଲ୍ ବି ପରେ ବଡ଼ା ସୁନ୍ଦର। କାଲେଶ୍ୱର ନଗର ଯୋଉ ଆମର ନଦୀ ପଡ଼ା ତ କହୁଛନ୍ ବସ। ସେ ବହ ଟୁକେଲ୍ ପରେ ମାରି। ଏ ଯେ ମୁଇଁ ତିନିଟା ସୁନ୍ଦର ସୁନ୍ଦର ବହ କଟେଇଛେ, ଦେଖୁଛୁ ତ ମୋର୍ ଅବସ୍ଥା। ମାସେ 2 ମାସ ଯୋଉ ଖାଲି କେନ୍ତା ଅବସ୍ଥା ହେବା ଯେ। ଇହାଦେ ତୋର୍ କଥା ମକାରୁ, ଆର୍ ତୁଇ ଠକନୁ ଆଇଲୁ। ଆର୍ ତୁଇ ସହର ଯିବୁ ବୋ। କାଁ ହେଲା? ବନେ ପଚରଉଛନ୍ ବି ପଡ଼ବ, ଭଲ୍ ବୁଆସେ ଢୁକେଇଛୁ। ଗାଁ ଲାଗି ତ ସବ୍ ହେନ୍ତା ବୋଲୁଛନ୍ ଯେ। ହଁ, ହେଇଯିବ ଯେନ୍ତା ହେବାର କଥା। ହଏ ବୋ ମକାରୁ, ବାବୁ ଯେ କେବେ ଯାଉଛେ? କାଲକେ ଯିବା ବୋ। ବୋଲେ ସେ ବହ ଟୁକେଲ୍। କିନ୍ତୁ ମାସେ, ଆର୍ ବଡ଼ ଟୁକେଲ୍ କେ ଛାଡ଼ି ଗଲି ବାବୁ। ବାକି ଜିନିଷ ଅନୁମାନ କରୁଛୁ କି ନି? ମକାରୁ ଗୁହଲ ଦିଶି। ଆରେ ମା। ମନେ ପତ୍ରୁ ସେ ବାଗିର୍ ଲାଗୁଛେ। ଶୁନି ଚଲ ଭାଇ। ଭଲ୍ ବା ସେନ୍ତେ ବୋ। ଆମର ଦୁଇ ବୁଢ଼ା ବୁଢ଼ୀ ଖଗେ ମନେ ଭଲ୍ ବୁଝୁଛେ। ଏ ହଏ ବୋ, ତୁମେ କଥାବାର୍ତ୍ତା ହୁଅ, ମୁଇଁ ଯାସି, ମୋ ବାବୁ ପାଖେ ଯିବା କି ନି? ଠିକ୍ ଅଛେ, ଯା, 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 ଯା। ବାବୁର ସାଙ୍ଗେ ଦୁଃଖ ସୁଖ ହେବ, ଯା। ଯା, ପହଲା, ପହଲା ରେ ଭାଇ। 2-3 ମାସ ଯାଉ ଖାଲି। ମତେ ହେଲେ ମୋର୍ ତିନିଟା ବହ, କେତେବେଲେ ଗୁର୍ କିଏ ରଗଡ଼ି ଦଉଥିଲା ବେଲେ କିଏ ବାସି ଭାତ କିଏ ଦେ, କୁକୁର ବାଗିର୍ କରୁଛନ୍ ମତେ। ଇଟାକେ ବି ହେନ୍ତା କରବି, ଦେଖ, 2-3 ମାସ ଯାଉ ଖାଲି। କାର କଥା କହୁଛୁ ବୋ ଶ୍ୟାମ? ବେକାର ତୁଇ ପରର କଥା କେ ମୁଡ୍ ଖେଲାଉଛୁ। ପହଲା ତୋରଟା ତୁଇ ସମ୍ଭଲା ନେବ। ତୋର କି ଯେତେ ମାଛି ଭନ ଭନଉଛନ୍ ବୋ। ତାହେଲେ ଅଣ୍ଡା ବକେଟାକେ ଦେଖି ଯାଉଛୁ। ହେଲା କଥା କହୁଛୁ ଯେ। ଠିକ୍ କହୁଛୁ ରେ ଭାଇ ରେ। ନିଜର କିଏ ତ ଟୁପେ ମାଛି, ପରକେ କାଁ କରବୁ, ଛି ଛି। କପାଲ ଲିଖନ ଦୁଃଖ, କାଁ କରମି କହ ହେଲେ। ଯୋଉ ଯିମା ନ ଯିମା। ତୋର ଲାଗି ତ କହେସି ବୋ, ବେକାର ପରର କଥା ତେ ମୁଡ୍ ନାଇଁ ଖେଲାବୁ ବୋଲି ସବୁବେଲେ ତୋତେ ମନା କରସି। ଠିକ୍ କହୁଛୁ ରେ ଭାଇ। ଏ, ଯୋ, ଯୋ, ଚାଲ ନା। ଯୋ, ଯୋ। ବେକାର କଥା। ଏ ଦେଖ ତ ଗୋ, କାଁ ବହଟେ ଖଟାଲା ଯେ, ବରରୁକିଆର କେନେ ବନ୍ଧା ସୁନ୍ନା ଟିକେ ବି ନାଇଁ। ହଏ ରେ, ତୋର ବେଲା ଚାହା ଟିକେ ବି ନାଇଁ କରବାର୍, ରହ ତ ଡାକସି। ଲକ୍ଷ୍ମୀ, ଏ ମା ଲକ୍ଷ୍ମୀ, ଆନ୍ ତ ବୁତା ଚାହା ଟିକେ। କାଁ ହେଲା ଯେ ଏଡ଼େ ତୁରେ ରଡ଼ି ମରୁଛ ଗୋ? କାଁ ହେଲା କହ? ଚାହା ପାନି ଟିକେ ବନାଲ ନ କାଁ, ଦେ ତ ବୋଲୁଥିଲେ ମା। ସକାଳ ନୁ ପେତେଲା ଚାହା। ଇ ସକାଳ ନୁ ପେତେଲା ଚାହା ପାନି ରଡ଼ି ମରି ଗଲୁନ। ବୁଢ଼ା ବୁଢ଼ୀ 4 ବଜେ ନୁ ଉଠି ଦଉଛ ନା, ଚାହା ପାନି, ଚାହା ପାନି ନଉଛ। ଏ ମା, ଫୁଟାଲୁ ନ ବୋଲା ଏନ୍ଦେ, ବୁଢ଼ା ବୁଢ଼ୀ କାଁ କରି ଏତେ ରଗଡ଼ ଧରୁଛୁ? ହେନ୍ତା ହେଲେ ତୁଇ ଗୁଟା ଦୁଏ ତିନି ଟୁକେ ନି ଜଣ କହିଥିତୁ। ସକାଳୁ ବେଲ ବୁଢ଼ା ଯେ ଚାହା ପାନି ରଗଡ଼ି ଦଉଛୁ ତା। ଦେଖୁଛ, ରାଢ଼େନ କେନ୍ତା କଥା କହୁଛି। ହଏ ରେ ମା, ଇ ଅଧବେଲା କି ଚାହା ଟିକେ ଦବୁ, ଆମେ ନି ମରୁ। ମରୁ ନ, ମୋର୍ କେ ଭାସୁଛି ଯେ। ହେନ୍ତା ହେଲେ ଯୋ ତମେ ଚାହା ଟିକେ ଫୁଟେଇ କରି ପିଇବ ତ। ରହ, ବାବୁ କାଲି ଆଉଛେ। ଆଉଛେ, ମରୁ। କହିମି ରହ। ବାବୁ ଆଉଛେ, କେନ୍ତା କରବା? କହବ, କାଣା ଦିନ କରବେ? ସବୁ କଥା କହେମୁ। କାଣା କହବ, କହ ତ। କହେମୁ ରହ ନା। କାଣା କହବୁ? ଜହ ଫୁଟାଣି ମାରୁଛୁ ରହ। କାଲକେ ଆବେ କହବ, ଏ ମୋର୍ ଝାଲ ଛଡ଼ାବେ ଯେ। କହବୁ ରେ ବୁଢ଼ା ଗାଡ଼ୁଆ, କହବୁ। ଯେ ଦେଖ ତ, ବାବୁ କେଭେ ଆଇବା, ବରଷ 5 ହେଲାନ। ହେଲାନ ଟାକଲିନ, ଘଣ୍ଟେରେ ହେଲାନ ଜୁଗଲିନ, ଆଏଜ୍ ଖାଲି ଆସୁନ୍ ନ, ସବୁ କଥା କହେମି। ଇ ବୁଢ଼ା ବୁଢ଼ୀ ମତେ ଶାସନ କରି ମାରିଦେଲେନ, ମୋର୍ ଭୁଆର ଦିନ ଏନ୍ତା କାମ ନି କରିଥେ, ଆସୁନ୍ ଏ। ରହ ରେ ବୁଢ଼ା ଗାଡ଼ୁଆ, ଜାନବୁ ରହ, ଆସୁଛନ୍ କହେମି। ଲକ୍ଷ୍ମୀ, ଏ ଲକ୍ଷ୍ମୀ, କାହିଁ ଗଲା କାହିଁ? କାଁ ଲକ୍ଷ୍ମୀ, ଲକ୍ଷ୍ମୀ ମରୁଛ? କଥା ଆନ୍ସର ଦିଅ। ତୁମେ ମତେ କାଁ କରବାର୍ ଲାଗି ଏନ୍କେ ଆନିଛ? ଇସ୍, ହଏ ଯେ କଥା କାଣା ହେଇଛେ ଏଇଟା? କାଣା ଆର୍ ହେବା? ଯ, ତମର ଏ ମା ବୁଆ ଦୁଇଟା ପଚରାବ ଯ। ଦେଖ ତ, 3 ମାସ ହେଲାନ ଖଟଲି ଦେଲି, ଖାଲି କବାର କବାର କରି ମରିଦେଲିନ। ରହି ନି ପାରେନ। ହଏ ଯେ କଥା କାଣା ହେଲା କହେଲେ କେନ ଜାନମି? ମତେ କାଣା ପଚରଉଛ? ଯ, ତମର ହେ ମା ବୁଆକେ ଯ ପଚରାବ ଯ। ଏ ବା, କେତେବେଲେ ଆଇଲୁ? ତୋର ଦିହି ପାନ୍ ସବୁ ଠିକ୍ ତ ଲୋକ ତ ବାବୁ? ଏ ବାବୁ, ଏ ଦେଖ ତ, ତୁଇ ତ, ପଛେ କଥାବାର୍ତ୍ତା ହେମା। ବେଗ ପତର କଥା ଛାଡ଼। ତୁମେ ଲକ୍ଷ୍ମୀକେ କାଣା କାଣା କହିଛ ଗୋ? ନାଇଁ ତ ରେ ବାବୁ, କିଛି ନି କହି। କାଁ ହେଲା କେଁ? କିଛି ଶୁଣି କହେ, ଏ ବୁଢ଼ୀ ଗାଡ଼ୁଆ ଦେଖ ରେ, କେନ୍ତା କିଛି ନି କହି ବୋଲଛେ। ଶଲା 4 ବଜେ ନୁ ଉଠି ରହୁଛେ, ଆର୍ ଚାହା ପାଏନ୍, ଚାହା ପାଏନ୍ ଲେଖେ ମାଗୁଛେ। ତାର ଗୁଆ ଦିନ ଏନ୍ତା କାମ ନି କରିଥାଏ ରେ ବୁଆ, ମୁଇଁ ନ ଏନ୍ତା କାମ କଲି ନ ଯେ। ଯେ ତୁମେ କେନ୍ତା ହଉଛ? ତମକୁ ତ ମୁଇଁ ସେନୁ ନେବାର୍ ଲାଗି ମୁଇଁ ଏଇଟା ଆଇଛେ। ସେନୁ ବି ବୋଲେ କାମ ଭିଡ଼ ହେଇଯାଉଛେ ଯେ ଆସି ନାଇଁ ପାରବାର୍। ତମକୁ ଥରେ ଧରି କରି ମୁଇଁ ଯିମି। ଏ ବା, ଶୁନ ତ, ତୁଇ ଆର୍ ବହଟୁକାଲକେ ଧରି କରି ଯିବୁ, ଆମେ ବୁଢ଼ା ବୁଢ଼ୀ ଅପାରୁ ହେଲୁନୁ, କିଏ ଦେଖ ରେଖ କରବା? ତୁମେ ହେଥିର ଚିନ୍ତା ନାଇଁ କର, ଲକ୍ଷ୍ମୀକେ ଦେଖ ତ ସୁଖେ ଦେଲନ, ଆର୍ ଚାକର ରଖବ ଯେ ଛାଡ଼ି କରି ଯିମି କେଁ? ଦେଖୁଛ ଗୋ, କେନ୍ତା କଥା କହୁଛେ। ହଏ ରେ ବାବୁ, ମାମା ଠିକ୍ କହୁଛେ। ଦେଖୁଛୁ ତ, ତୋର ମା ଗୁଟେ ପଡ଼ି ଯାଇଥିଲେ, ଭୂତ ନୁ ଦୁଇଥର ଘୁଚାଲିନ। ତୁଇ ନੌକରେ ଲଗେଇ ଦେବୁ, ଆମେ କେନ୍ତା କରମୁ? ହେଟା ବି ଯଦି ତମକୁ ପିତା ଲାଗୁଛେ ବେଲେ, ତମକୁ ବୃଦ୍ଧାଶ୍ରମରୁ ଯେନ୍ତେ ଛାଡ଼ି ଆମେ ତୁଇ ଲୋକକୁ। ହେନୁ ରହବ ତୁମେ। ଠିକ୍ କହୁଛ, ହେନୁ ଯ ଛାଡ଼ି ଆବ। ଇ ବୁଢ଼ୀ ଗାର୍ଡିଆନ ଦେଖୁଛୁ କେ କେନ୍ତା କରି ମରୁଛି, ଡକ୍ ଡକ୍ ଦେଖୁଛୁ। ଚାଲ ପଲାମା। ଠିକ୍ କହୁଛ, ଚାଲ ପଲାମା। ଏ ବୁଢ଼ା, ଏ, ଆରେ ଦେ। ଦେଖଲା ଗୋ ପିଲା, ପିଲା ମନ ପିଲା ଯେ। ଝି ମାରି। ଆର୍ କେନ୍ ଲାଭ ଦେଲା ଏତକା? ବୁଢ଼ା ବେଲେ ଆମକୁ ଛାଡ଼ିକରି ପଲାଲା। ଦେଖ ତ, ହେ ଜାଗାରେ ଇଏ ଟୁକେଲ୍ ଥିଲା, ଆମକୁ ଦେଖ ରେଖ କରୁଥିଲା। ଆମର ସବୁ ଦେଖା ରେଖା କରି ଫୋନେ ବି କଥା ହଉ। ଦେଖଲ ତ, ହେ ପୁଅ ଜନମ କରି କରି। ସବୁ ଆମର କପାଲର ଲେଖାରେ ମାଲତୀ। ଇନୁ ଇଆଡ଼କେ ଦୁଖେ ଝି ନେମା। ଯେ ଶୁନ ତ। ତୁଇ କାହାକୁ ନାଇଁ କହେବୁ, ଆମର ବାବୁ ଆମକୁ ଛାଡ଼ିକରି ପଲାଲା ବୋଲି। ଆମର ଗାଁ ଯାକେ ସଭେ ଜାନିଛନ୍, ଆମର ବାବୁ କେତନି ଭଲ୍ ହେ ବୋଲି। ଜାନିଛେ ଗୋ, ଆମର ବାବୁ ଭଲ୍ଟା ହେ, ରାଡ଼ ହେ, ହେନ୍ତା ଶିଖଉଛେ, ହେ ବଡ଼ ରୁଗିଆ, ହେ ବଡ଼ ରୁଗିଆ ଶିଖଉଛେ। ହେ ଆରୁ ଜାନବା। ହଉ, ଯାଉ, ଯାଉ, ଯେନ୍ତା ତ ହେଇ, ହେଇ। ପଡ଼ିଥିବ ହେଟା, କାଣା ଗୁଟେ ବସ ଲେଗି ଝେଗି ଘୁରେ ହେଇକରି ମୁଡ଼େ ମୁଡ଼ିଛି ଯେ କାଣା ହେଟା ଦେଖ ତ। ଆସ ଦେଖମା। ବୋଲେ ଛୁଆଟେ ଆବ, କେ ଏ ଫେକି ଦେଇକରି ପଲେଇଛେ ଦେଖ ତ। ଏବା ପିଲାକେ ଟୁକେଲ ଦେଖ ତ, ମରିଛେ କି ଜିଇଁଛେ ଯେ। ଟୁକେଲ ଛୁଆଟେ ଆବ, କେନ୍ ଛୁଆ ଟୁକେଲ ବୋଲି ମାରି କରି ଫେକି କରି ପଲେଇ ଯାଇଛେ ଦେଖ ତ। ଟୁକେଲକେ ଏତେ ଘୃଣା କାଏଁ କରସନ୍ ବୋ ଲୋକ୍? ପିଲା ପିଲି ବୋଲି ପାଗଲ ହେଇଛନ୍। ଦେଖ ତ ମୋର ଅବସ୍ଥା ପିଲା ଜନମ କରି କରି ଯେ। ଶଲା ଇନେ ଯେ ଟୁକେଲ ଫେକି ଦଉଛନ୍। ବଇହା ହେଇଯିବ ଗୋ ମା, ହଁ, ଦୁନିଆର କଥାକେ ଦେଖିକରି। ଶଲା ଆର୍ ଟୁକେଲ ବେଲେ ଦେଖ ତ ମାରିକରି ଫେକି ଦଉଛନ୍ ଯେ। ହେଁ? ଅବସ୍ଥା ଦେଖ ତ, ଶଲା ଦେଖ, ଫେକିଛେ ଦେଖ ତ, ଇଏ ବୁଆ। ବାପରେ ରେ। ମରି ଯିବୁ ମା, ହଁ। ଶଲା ଟିକେ ହେଲେ ଇଆ, ଇସ୍ ରେ, ଦେଖି, ବାପରେ ରେ। କିଏ ହେଇଛେ ବାବୁ? ମୋର୍ କପାଲ ଫଟା ରେ ଭାଇ, ତତେ ଆର୍ କାଣା କହେମି? ମୋର୍ କପାଲ ହଉଛେ ଫଟା। ଇନ୍ତା ପିଲାଟେ ଟୁକେଲଟେ ଭଗବାନ ମୋର୍ ଭାଗ୍ୟ ହେଲେ ଜନମ ଦେଇଥିଲା ବୋ। ଶଲା ଦେଖ ତ, ଲୋକ୍ ଯେ ଇ ପିଲା ଟୁକେଲ ପାଇକରି ମାରିକରି ଫିଟି ଦଉଛନ୍। ଶଲା ଆର୍ ମୋର୍ ବାଗିର୍ କେତେ ଲୋକ୍ ଇ ଦୁନିଆଥି ବନ୍ଧା ହେଇକରି ବୁଲୁଛନ୍ ଯେ। ଶଲା ମୋର୍ ଭାଗ୍ୟ ଖରାପ, ଛାଡ଼ ଛାଡ଼, କାଣା ଆର୍ କହେମି ତତେ। ଇ ଦୁନିଆ ଲୋକେ ମୁଇଁ ଛାତି ପିଟି କରି କହେମି, ପିଲା ନୁ ଟୁକେଲ ମାନେ 100 ଗୁଣା ଭଲ୍ ହେବ। ଦେଖ ତ ମୋର୍ ତିନିଟା ପିଲା ଜନମ କରିକରି ଅବସ୍ଥା। ଏ ମୋ କାରୁନ ଦେ। ଟୁକେଲ ଯୋଡ଼େ ମାରିକରି ପିଲା ଜନମ କରିଦେଲା। ଦେଖୁଛୁ ତ, ଲାଷ୍ଟ କେ କେନ୍ତା କରିଛି, ହେଁ? ହେ ଫେର୍ ପିଲା ପିଲା ବୋଲି ଦେଖ ତ ଦୁରେ ଟୁକେଲ। ଏ ଅବସ୍ଥା ଦେ। ହେଥିର୍ ଲାଗି ଆର୍ ଶୁନ ରେ ଇ ଗାଁ ମାଲ ଲୁକେ, ମୁଇଁ ତମକୁ କହୁଛେଁ ପଦେ, ଝିକେ ଯଦି କର୍ମା ଛି, ଘୃଣା କର୍ମା ମନୁ, କାଲକେ ଆମର୍ ପିଲା ବିହା କଲେ ବହ ପାଏମା କେନୁ, ବହ ପାଏମା କେନୁ, ବହ ପାଏମା କେନୁ। ନୂଆଖାଇ ଜୁହାର ଆଜ୍ଞା। ଜୁହାର, ନୂଆଖାଇ ଜୁହାର।